ଜୁହାର, ମୁଇଁ ରମେଶ, ସ୍ୱାଗତ କରୁଛେଁ ତମକୁ ମାନକୁ ଆଜିର ଏକ ନୂଆ ଫ୍ରେଶ ବ୍ଲଗରେ। ମୁଇଁ ଟିକେ ଖାଲି ମୁହଁ କାନ ଟିକେ ଧୁଇ ଧୁଆ କରି ଗାଧି ଯିବାର ଅଛେ, ଆଉ ଯିବାର ଅଛେ, ବାହାରବାର ଅଛେ। କାଣା କି ଆଜକେ ଆମର ଜଲସେ ପୂଜା ଅଛେ, ତ ସେଥିର୍ଲାଗି ଆମେ ବାହାରି ଯାଉଛୁ ଯିବାର ଲାଗି। ଇଆଡ଼େ ଦେଖ, ବାବୁ ଆଉ ବାବୁ ମା ହେରେ ବାହାରି ଗଲେ ନା, ତ ସବୁ କିଛି ସଭେ ବାହାରମୁ ଗଲା ଧୀରେ ଧୀରେ କରି, ଧୀରେ ଧୀରେ କରି। ଆଉ ଚାଲ, ସବୁ ସାମାନ ପତ୍ର ଆମର ଜୁରା ଜୁରି ବି ହେଇଗଲାନ। ତ ଭିଡ଼ିଓରେ ଏନ୍ଜୟ କର, ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଜୁଡ଼ିବେ ଚ୍ୟାନେଲକେ ସବସ୍କ୍ରାଇବ୍ କରିନେବେ। ତ ଇଆଡ଼େ କିନି ଆମର ଦେଖିପାରୁଥିବେ ସବୁ ସାମାନ ପତ୍ର ଜୁରା ଜୁରି ଆରମ୍ଭ, ଆରମ୍ଭ ନାଇଁ ହୋ, ସରିଗଲାନ। ଦେଖ, ପାତଲଘଣ୍ଟା କାଏଁ ଧରବ ସିନେ? ତ ଇଆଡ଼େ ଏଟା ସବୁ, ଇଆଡ଼େ ପାର୍ଟି ଅଛେ, ଇ ବାରି। ତ ସବୁ ଜିନିଷ ପତ୍ର ଏଟା ସବୁ କିନି ଜୁଗରା ଜୁଗରି ସବୁ ସରି ଯାଇଛେ ବୋଲେ ତ ଯିବାର ଲାଗି। ଭିଡ଼ିଓ ବନାବାର ଟାଇମ୍ ବି ନାଇଁ ହେବା, ସର୍ଟ ଭିଡ଼ିଓ ବନାଇ ବୋଲେ, ଲଙ୍ଗ ଭିଡ଼ିଓ ବନାଇ ବୋଲେ, ସବୁ କିଛି ବନାଇ ବୋଲେ, କିଛି ବନେଇ ନାଇଁ ହେବା। ଆଉ ଟାଇମ୍ ହେଇଗଲା, ଦେଖ 8 ବଜବା, ଆମକୁ ଆଉ ଟିକେ ବଢ଼େଇ ପୁରୀ ଯିବାର ଥିଲା ବୋଲେ ତ। ହେଲେ କାଁ କର୍ମା କହ, ଲେଟ୍ ହେଇଗଲା। ତ ଚାଲ ଯିମା। ଇଟା କିନି ସାଙ୍ଗମାନେ ଆମେ ପହଞ୍ଚିଥିଲୁ ନ ନିଲଜିର ଶିବ ମନ୍ଦିରକେ, ଯେନ୍ଟା କି ଆମେ ଆଗରୁ ବି ଦୁଇଥର ଆସି ସାରିଲୁନ ଇ ମାସେ, ଶ୍ରାବଣ ମାସେ ବୋଲେ ତ। ତ ଆମକୁ ଏନ କିନି ଜଲସେ କରବାର ଥିଲା ଆଜକା। ତ ଏଇଟା ଦେଖିପାରୁଥିବେ ସବୁ ଆମର ଘର କିନି ସବେ ଆସି ଯାଇଛୁଁ। ଏତ୍କି ଯେ ଖାଲି ଜଣେ ନାନ ବେଲେ ଟିକେ ମନ୍ ଟିକେ ଦୁଃଖ ଲାଗ୍ସି ବୋଲେ ତ। ଚାଲ ମୁଇଁ ଆଗକେ ବତଉଛେଁ କିଏ ନାନ ଯେ। ତ ମୁଇଁ ଆଉ ଲିପି କିନି ପଳେଇ ଆଇଲୁ ମୋଟର ସାଇକେଲରେ, ମୋର୍ ମାର ସବେ କିନି ବୋଲେରୋଟାକେ ଆଇଲେ। ତ ଆମେ ଆସିଲୁ କି ପହଲାରୁ କିନି ରସିଦ କଟା ଲାଗ୍ସି ବୋଲେ ରସିଦଟେ କାଟିଲୁ। ଆମେ କିନି 3 ନମ୍ବର ଥିଲୁ ବୋଲେ ତ। ଆମର ଆସୁନ୍ ଆସୁନ୍ ଜଣେ କିନି ଜଲସେ କରିକି ଯାଇଥିଲେ ନ, ତାପରେ ଆଉ ଗୁଟେ ପାର୍ଟି କରୁଥିଲେ, ତାକର ପଛେ କିନି ଆମେ କରମୁ। ତ ଭିଡ଼ିଓ ମାନେ ବହୁତ କିଛି ବନାବାର ଥିଲା, ହେଲେ କିନି ଯେନ୍ତା କିନି ବନେଇ ଯା, ଚାଲ ତମକୁ ମାନକୁ ଦେଖଉଛେଁ। ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ଯେମାନେ ନୂଆ ଜୁଡ଼ିବେ ସବସ୍କ୍ରାଇବ୍ କରିନେବେ। ବାବୁକେ ଲହପେ କର ତ, ଲହପେ କର ବାବୁକେ। ନା ପହଞ୍ଚି ପାରବା ଯେ। ନା ପାରବା ଯେ ପହଞ୍ଚି। ଓକେ ନା? ବଜାଲେ ରେ, ଆରବ? ଏ ଆରବ। ଏ ଆରବ। ଇଟା କିନି ସାଙ୍ଗମାନେ, ପହଲା ତ ଅଧା ପୂଜା ପାଠ ଆମର ସରିଗଲା, ଯେନ୍ଟା କି ମହାପୁରୁକେ ବୁଡ଼ାବାର ଥିଲା କିନି, ମହାପୁରୁକେ ବୁଡ଼େଇ କରି ଏଟା ପାଏନ୍ ଢିଲୁଛନ୍, ପାଏନ୍ ଢିଲି ସାରିଲେ ଫେର୍ ପୂଜା ପାଠଟା ଆରମ୍ଭ ହେବା ଅଧା। ତ ମୁଇଁ କିନି ଭିଡ଼ିଓ ମାନେ ସବୁ କିଛି ବନେଇ ନା ପାରବା ବୋଲେ, ନିଜେ ସେ ପୂଜାରେ ବସବ, ସବୁ କିଛି କରବ ବୋଲେ କିନି ଭିଡ଼ିଓ କେନ୍ ଆଡ଼ୁ ବନାବ କହ? ତ ଏଟା କିନି ପୂଜାରୀ କହିଲେ, ଯାଅ, ପାଏନ୍ଟା ମୁଇଁ ଢିଲି ନଉଛେ, ସେନ ପାଏନ୍ ଟିକେ ଛିନି ନେବ, ଯେନ୍ଟା କି ଘରକେ ମନକୁ ନେବ, ତାର୍ ସାଙ୍ଗେ ସବେ ଏନ ଝିଣ୍ଟି ଝୁଣ୍ଟା ହେଇ ନେବ ଯ ବୋଇଲେ। ତ ଏଟା ସବୁ ଏନ ଝିଣ୍ଟି ଝୁଣ୍ଟା ହେଇକରି ସେନ୍ତା କରବାର୍ ଲାଗି ଏଟା ପାଏନ୍ ବାଲ୍ଟିନେ ପହଲା ଛିନିଛୁ, କାରଣ କି ବହୁତ ତଲେ ଯାଉଛେ କିନି ମହାପୁରୁ, ଯେହେତୁ ଏଟା ଉଭା ମନ୍ଦିର କିନି ପୁରା ତଲେ ଅଛନ୍ କିନି, ସେଥିର୍ଲାଗି ବୋଲିକିରି ପାଏନ୍ଟା ବି କିନି ଯେତେବେଳେ ଢିଲଲେ କିନି ସେଟା ପୁରା ତଲେ ଯାଉଛନ୍। ତ ଏଟା ଆମର୍ ଜମା ସବୁ ଅଛନ୍ ବୋଲେ ତ, ଆଉ କିଏ ଜଣେ ଯେନ୍ ନାନ କହୁଥିଲେ, ସେଟା କିନି ଆମର୍ ସାନ୍ଟା ନାନ ବୋଲେ ତ। ଆମେ ଦୁହି ଲୋକ ଆଇଛୁଁ, ଆମର୍ ମଝିଆଟା ଆରେ ତିନି ମି ପିଲା, ମୋର୍ ମା ଆଇଛନ୍, ଆଉ ଆମର୍ ସାନ୍ଟା ନାନ ବୋଲେ ଟିକେ ମନ୍ ଟିକେ ଯେନ୍ତା ଟିକେ ଦୁଃଖ ଲାଗ୍ସି ବୋଲେ ତ। ଆମେ ସବୁ ପରିବାର ଥିଲେ ଗୁଟେ ଖୁସ୍ ଲାଗ୍ସି, କାଣା କି ଆମେ ଜଲସାଟା କରୁଛୁଁ କିନି, ସେଥିର୍ ଲାଗି ବୋଲିକିରି। ଇଟା କିନି ସାଙ୍ଗମାନେ, ଆମର୍ ଖାନା ପିନା ବି ଆରମ୍ଭ ହେଇଯାଇଥିଲା ନ। ଖାନା ପିନାରେ ଆଜକା ବନିଥିଲା ଅଲୁଆ ଭାତ ସାଙ୍ଗେ ଡାଲମା, ତାରପରେ ଖଟା ବନିଥିଲା ଆଉ ଖିରି ବି ବନିଥିଲା। ତାପରେ ଚାଲ, ଟାଇମ୍ ହେଇଥିଲା 2 ବଜେ ପାଖକେ ବୋଲେ ତ ଏଟା। କାଣା ଲାଗ୍ବା କେ? ଆର? ହଁ, ଖାଇସାରିଲୁ। ଖାଇସାରିଲୁ ବୋଲଛୁ। ଆ ବୋଲ ତ, ନାଇଁ ତ ନା ଆସେ ଫିର। ଟାଇମ୍ ହେଇଥିଲା ନ ଏଟା 2 ବଜେ ଆଡ଼କେ, ଆଉ କିନି ଆମର୍ ଖାନା ପିନା ଏଟା ଆରମ୍ଭ ହେଇକରି ସରି ବସିଥିଲା ନ, 3 ବଜେ ଆଡ଼କେ ବୋଲେ ତ ଆମର୍ ଖାନା ପିନା ସବୁ କିଛି ସରିଗଲା ବୋଲେ ତ। ଆଉ ଇଟା ଆମେ କେତେ ଲୋକ୍ ଥିଲୁ ବୋଲି ଭାବୁଛ ଯେ ଆମେ 25 ଲୋକ୍ ଥିଲୁ ମାତ୍ର, ବେଶୀ ଲୋକ୍ ତ ନାଇଁ ଆସି, କାଏଁ କି ଆମେ ପରା ପାଟକର ଲୋକ୍ କାହାକୁ ଡାକିଥିଲୁ ଯେନ୍ ମନକୁ ବୋଲେ ତ, ମାନେ ଏତେ ଦୁରିଆ ପଡ଼ିଯାଉଛେ କିନି, ଆମର ଏନୁ 25-26 କିଲୋମିଟର ହଉଛେ ବୋଲେ ଏତ୍କି ଦୂର୍କେ କିଏ ଆସ୍ବା କହ? ମୋଟର ସାଇକେଲ୍ ମାନେ ଯାହାର ଥିବା ତ ଆଏବ, ବାକି ଲୋକ୍ କେନ ଆଏବେ? ଆମେ ଗୁଟେ ନ ହିଁ ବୋଲେରୋ କରିଥିଲୁ ବୋଲେ ସେତୁ ଯେତ୍କି ଲୋକ୍ ଧରଲେ ସେତ୍କି ଆଏଲୁ, ଆଉ ବାକି ଲୋକ୍ ଆମେ ମୋଟର ସାଇକେଲ୍ ମନକେ ପଲେଇଥିଲୁ। ଆଉ ଭିଡ଼ିଓ ଯଦି କହେବାର୍ ଗଲେ କିନି ମୁଇଁ ପୂଜାର ଭିଡ଼ିଓ ମାନେ ହେଟା ମାନେ କିନି ମୁଟେ ହିଁ ବନେଇ ନାଇଁ ପାରଲି, କାଣା କି ନିଜେ ସବୁ କିଛି କରବ କିନି ସେଥିର୍ ଲାଗି ନା ବନେଇ ବୋଲେ ତ। ଥରେ କହିଥିଲି, ଫେର୍ ଥରେ କହି ନଉଛେଁ। ତ ଏଇଟା ହଉଛେ ନେକ୍ସଟ ଦିନର ଭିଡ଼ିଓ କି ମୁଇଁ 2 ଦିନର ଭିଡ଼ିଓକେ ଯୁଡ଼ି କରି ଦେଇ ନଉଛେଁ ବୋଲେ ତ। ଚାଲ, ନେକ୍ସଟ ଦିନ ଦେଖମା ଆସଲା ପରେ ଘରକେ କାଁ କାଣା ହେଲା। ଆମର ବାବୁକେ ବି ଜର୍ ବି ଜୁହାର, ମୁଇଁ ରମେଶ, ସ୍ୱାଗତ କରୁଛେଁ ତମକୁ ମାନକୁ ଆଜିର ଏକ ନୂଆ ଫ୍ରେଶ ବ୍ଲଗରେ। ଆମର ବାବୁ ନୂଆ ସାର୍ଟ କିନିଛେ, ଆଉ କେନକେ ଯାଉଛେ ଯେ ଚାଲ ବତଉଛେ ଭିଡ଼ିଓରେ। କେନକେ ଯାଉଛୁ ବାବୁ? କେନକେ ଯାଉଛୁ? ରାପି ବିଲ୍ ନା ହେଲୁ ରେ? ଏଁ? କେନ ଅଛି? ହିଆ, ହିଆ। ତ ଚାଲ ଦେଖ, ଯେନ ସାପଟେ ବାହାରିଥିଲା ବେଲେ ଆମର ବାବୁ ଦେଖିକି କାଲି ସାକେ ହିଆ, ହିଆ କରିଛି। ତ ସାଙ୍ଗମାନେ, ଇଆଡ଼ୁ କିରି ସାପଟେ ପଲେଇଥିଲା, ମାନେ ଛୋଟଟେ ଗୁଟେ ବୋଲେ ତ, ଛୋଟଟେ ଗୁଟେ ଆସିକରି ପୁରା ଇ ଜାଗା ଆସିଥିଲା ନ ସାପ, ଇ ଜାଗା ଆସିଥିଲା ନ। ତ ଟିକେ ଆସି ଗଲୁ ବେଲେ ଆମେ କିନି ଇ ଭିତରକେ ଢୁକି ଗଲା ବେଲେ କିନି ଆମର ଇ ଜାଗାଟା ଦେଖ, ଏଟା ଟିକେ ଅବସ୍ଥା ହେଇଛେ। ଆଉ ବର୍ଷା ବର୍ଷି ହେଲେ ଇନ ବରା ପକଡ଼ି ବନାସୁଁ କିନି, ତ ଏଟା ଟିକେ ଡର ଏ ବୋଲେ ତ, ଛୋଟଟେ ସାପ ବୋଲେ ତ, ମାନେ କିନି କାଁଡ଼େ ଦୁଇ କାଁଡ଼େ ଏନ୍ତା ହେବା। କେଁ ସାପ ଟିକେ ଜାନି ନା ପାରଲୁ, ପଲେଇ ଗଲା ଇ ଭିତରକେ। ତ ସେଟାକେ ଡରୁଛୁଁ ଟିକେ, କେତେବେଲେ ଫେର୍ ବାହାରି ବୁହୁରା ଆଏବା ବୋଲିକିରି। ଆମର ବାବୁଜୀ ଖାଲି ଦେଖୁଛେ, ୟା, ୟା, ୟା କରୁଛେ। ଆଉ ଇଆଡ଼େ ରାନ୍ଧୁଛନ୍, ଆଉ ଇଆଡ଼େ ଲିପି ଏଟା ଲଟା ବାଛୁଛନ୍ ବୋଲଛେ ରେ। ମୁନଗା ଶାଗ୍ ବାଛୁଛନ୍, ସିଆଡ଼େ ମଝିଆ ବାହାରଲାନ ହେଟା। ତ ଯିବେ ଇହାଚିନି, ବାବୁକେ ନେବେ ଇହାଚିନି। କେନକେ ଯିବ ରେ ବାବୁ? ଡାକ୍ତରଖାନା। ଦେଖ, ଗାଡ଼ିକେ ଦେଖିକି କେନ୍ତା ହେଲା ଅଛି। ହେଁ? ତ ଆମର ବାବୁ ଏଟା ବାହାରିଛେ ଡାକ୍ତରଖାନା ଯିବାର ଲାଗି, ନାଇଁ ବାବୁ? ଏ ଚୁଟ୍ ଦେବି ରେ, ଚୁଟ୍ ଦେବି। ସେ ତାର ମା ରେ। ୟା, ୟା କରିନେ, ୟା, ୟା ଟିକେ କରିନେ ବାବୁ। ଏ, ୟା, ୟା ଟିକେ କରିନେ। ୟା, ୟା କରିନେ। ତ ତାକେ ଭଲ୍ ଲାଗ୍ଲା ତ କାଲକା ପୂଜା। ତାକେ କେନ୍ତା ଦେଖୁଛେ ଯେ। ତ କାଲକା ଆଇଥିଲୁ ଆମେ ଜଲସେଇ କରି, ଜଲସେଇ କରି ଆସ୍ଲୁ। ତାପରେ ବାବୁକେ ଟିକେ ଅନ୍ନା ଲାଗୁଥାଏ ବୋଲେ ତ ଫିର୍ ପଲେଇଗଲା ଆମର୍ ସାଙ୍ଗେ ଜଲସେଇ କରବାର୍ ଲାଗି। ଆଉ ନା ଗଲେ ନା ବନେ, ଦେଖ ଘର। ହେଲୋ, ବାଦ ବୁদ্ধି ଖାଇବ ବୋଲେ କି ନିକା, ସେ ଭଜା ଥିପି ଇଏ ନବ, ଚିପ୍ସ ବନବା। ଦେଖ, କେଡ଼େ ଚିପ୍ସ ଖିଆ ହେଇଛନ୍। ପାର୍ସଲ ଟିକେ ତ ସେଥିର୍ ଲାଗି ବୋଲେ କି ବାବୁ ଥଣ୍ଡା ଥଣ୍ଡି ଟିକେ ହେଇଛେ, ଜର ଜର ଟିକେ ଅଧିକ ହେଇଗଲା ବୋଲେ ତ ଇହାନ୍ ଯାଉଛନ୍ ଡାକ୍ତରଖାନା ଟିକେ, ସେମାନେ ବାବୁକେ ଧରିକି ଯିବେ। ଆଉ ଇଆଡ଼େ ଆମେ ଦୁଇ ଲୋକ ରହିମୁ, ମା ରହିଛନ୍ ଖେତ୍କେ। ନାଇଁ, ପଲେଇ যাব ବୋଲେ ତ ନିଆ। କାନ୍ ଟିକେ ପିଇଲା, ବାହାରବା ଦେଖ, ଗାଡ଼ି ପଲେଇ ଯିବେ ବୋଲିକେ ସିଆଡ଼େ ମୁଇଁ ଚିହ୍ନି ମଝିଆ ଦେଖ। କେନ୍କେ ଯିବୁ? କେନ୍କେ ଯିବୁ କହ ତ? ଘରା ଯିବୁ ଆଗୋ। ନିଅ, ନିଅ, ଆନକି ନିଅ। ବସେ ନିଅ। ବସେ ନିଅ ଟିକେ, ବସେ ନିଅ।